ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ନାଇଟ୍। ରାତି ଟାଇମ୍ଟା। ମୁଇଁ ଫୋନ୍ କରିଥିଲି ଇମନ୍କେ ଡ୍ୟୁଟିରୁ ଫିରବା ବେଲେ ମତେ ପଇଡ଼ ଗୁଟେ ଆନିଦେବ ବୋଲିକରି, ଆନିଦେଇଥିଲେ। ତାରପରେ ଏବେ ସକାଲେ, ଆଜି ଇଟା ସକାଲ। ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡ, କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ପେଟ୍ଟା ଟିକେ ଗଡ଼ବଡ଼ ଲାଗୁଛେ, ଗରମ ହେଇଯାଇଛେ ଯେନ୍ତା ଲାଗୁଛେ, ତ ହେଥିଲାଗି ପଇଡ଼ ଦୁଇଟା ଆଣି ମଗେଇଥିଲି। ଗୁଟେ ଆଣି ମଗେଇଥିଲି, ବାକି ଦୁଇଟା ଆନି ଦେଇଛନ୍। ଆଉ ପିଇବା ଲାଗି ଟିକେ ଖୁଲି ଖୁଲା ଦିଅ ବୋଲିକିରି କହେଲାକେ ହେଟା। ସକାଲୁ ଉଠଲି ମୁଇଁ, ମୋର୍ କାମ୍ ସବୁ ସରେଇକି, ମାନେ ଗଧା ବୁଡ଼ା ସରଲା, ପୂଜା ପାଠ ସରଲା, ତାରପରେ ପଇଡ଼ଟା ଖାଲି ପେଟ୍ରେ ପିଇଲେ ଟିକେ ମାନେ ଅଧିକା ଅସର୍ କରସି, କାମ୍ ଦେସି ବୋଲିକିରି କହେସନ୍ କିନି, ହେଥିଲାଗି ମୁଇଁ ଇନ ମୋର୍ ଅଫିସ୍କେ ନେଇକରି ପଲେଇ ଆସ୍ଲି ପଇଡ଼ ପିଇବା ଲାଗି। କାଏଁ ଯେ ନା ହେନ ପିଇ ବସ୍ଲେ ନା ଇ ସବୁ ରେଡ଼ି ଯେନ୍ତା ଚାଲିଛେ ମୋର୍ କାମ୍ଟା ସବୁ ଇ ହେଇଯିବା ବୋଲିକରି, ଭୁଲି ଭାଲି ଯିବି ବୋଲିକରି। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ ଦେଖୁନ୍, ଚାଲିଛେ ମୋର୍ କାଲି ଦିନ ଚକୁଳି ବନଉଛେଁ, ଇନ ଚଟନି ଅଛେ, ଚଟନି ଅଛେ। ଠିକ୍ ଅଛେ, ଲାଗି ରହୁନ୍ ମୋର୍ ଭିଡ଼ିଓରେ। ଏଟା ଟିକେ ପିଇ ସାରଲି, ଆଉ ତାରପରେ ଦେଖୁନ୍ ଚୋକେଲ୍ ବନେଇ ଦଉଛେ ମୁଇଁ, ଅଟା ଚୋକେଲ୍। ତାରପରେ ଟମାଟର ଆଉ କଞ୍ଚା ମିର୍ଚା କମ୍ ଅଛେ, କଞ୍ଚା ମିର୍ଚା ନି ଆଣି ନାଇଁ ମାନେ। ମୁଇଁ କହିଥିଲି ଯିବାର ବେଲେ, ମାନେ ମାର୍କେଟ ଯିବାର ବେଲେ କହିଥିଲି, ବାକି ମାନେ ଶୁଣି ନି ପାରି। ଆଉ ମତେ ଆସ୍ଲାକେ କହୁଛନ୍ କି କଞ୍ଚା ମିର୍ଚା ନି ଆଣଲାର୍ କି ବୋଲି କହେଲାକେ, ତମେ ତ ନାଇଁ କହେଲାର୍ ବୋଲିକରି କହିଦେଲେ। ବାସ୍, ହେଇଗଲା ଆମର୍ ଘରର୍ କଥାବାର୍ତ୍ତା। ତାରପରେ ଦେଖୁନ୍ ଫ୍ରେଣ୍ଡ, ମୁଇଁ ଚୋକେଲ୍ ବନେଇ ସାରଲି, ଆଉ କଞ୍ଚା ମିର୍ଚା କମ୍ ଥିଲା ତ କଞ୍ଚା ମିର୍ଚା ଗୁଟେ ଦୁଇଟା ଥିଲା, ସେଟା ମିଶେଇ ଦେଲି, ଚଟନି ବନେଇଦେଲି। ଟମାଟର, କଞ୍ଚା ମିର୍ଚା ଆଉ ଧନିଆ ପତର୍ ଟିକେ ଦେଇକରି, ଲସୁନ୍, କଞ୍ଚା ଲସୁନ୍ ଟିକେ ପକେଇଛେଁ। ଚଟନିଟା ପିସିଦେଲି ଆଉ ଅଟା ଚୋକେଲ୍ଟା ବନେଇଦେଲି। ଇମାନେ ଖାଇକରି ଗଲେ, ଆଉ ବିନି ନି ଖାବାର୍ ତା। ବିନି କାଣା ତାର୍ ମହୁରତ୍ ଆସ୍ଲେ ଖାଏବା, ଆଉ ମହୁରତ୍ ବିନା ସେ ନି ଖାଏ, ହେନ୍ତା ଏ। କାଣା କହିବି, ସ୍କୁଲ ଥିବା ନା ଟାଇମଲି ସବୁ କିଛି ଥିବା ତାର୍। ଆର୍ ଯେନ୍ ବି ଯେତେ ଯେଡ଼େ ବଡ଼୍ ମଣିଷ ହଉ, ମାନେ ବଡ଼୍ ଲୋକ୍ ହଉ କି ଛୋଟ୍ ଲୋକ୍, ଯିଏ ବି କେନ୍ ଆଡ଼େ ଯାଉଥିବା, ଗୁଟେ ଟାଇମିଂ ଥିବା, ଗୁଟେ ଖାନା ପିନା, ଯିବାର ଆସ୍ବାର ସବୁଥିର୍ ଟାଇମିଂ ଥିବା। ଆଉ ଘରେ ଥିଲା ଲୋକର୍ ଟାଇମିଂ କିଛି ବି ନାଇଁ ଥାଏ। ଯେନ୍ତା ଆମେ ହାଉସ୍ ୱାଇଫ୍ ମାନେ, ହଁ, ଇ କାମଟା ସରୁ ଖାଏମୁ, ହଁ, ସେ କାମଟା ସରୁ ଖାଏମୁ, ହଁ, ଇଟା କରି ସାରଲେ ଖାଇଦେବି, ହେଟା କରି ସାରଲେ ଖାଇଦେବି। ଆମେ କେନ୍ତା କି କାମଟା ପୁରା କମ୍ପ୍ଲିଟ୍ କରି ସାରଲା ପରେ, କାମଟା ପୁରା ଖତମ୍ କରି ସାରଲା ପରେ ଶାନ୍ତିରେ ଟିକେ ବସିକରି ଖାଏମୁ ବୋଲିକରି ଭାବସୁଁ କିନି, ହେନ୍ତା ଏ। ଘରେ ଥିଲା ଲୋକ୍ ନା ତାର୍ ଟାଇମିଂ ହିଁ ନାଇଁ ଥାଏ। ଯେଡ଼େ ପୁରା ଲୋକ୍ ହେଲେ ବି ହେନ୍ତା ବି ଡାଏଟ୍ ପ୍ଲାନ୍ କାଣା କାଣା ସବୁ କରସନ୍, ୟୋଗା, ଏକ୍ସରସାଇଜ୍ ଯାହା କିଛି ବି କଲେ ବି, ଯେନ୍ତା କଲେ ବି ନା, ଘରେ ଥିଲା ଲୋକ୍ ଟିକେ ଟାଇମ୍ ଗଡ଼ବଡ଼ ହେସି ହିଁ ହେସି। ସବୁଦିନ ସମାନ ନାଇଁ ଥାଏ। ତ ସ୍କୁଲ ଯାଉଥିଲା, ଟାଇମ୍ରେ ଗଧା ପଧା, ଟାଇମ୍ରେ ଖାନା ପିନା, ସବୁ କିଛି ଟାଇମଲି ତାର୍ ହଉଥିଲା। ଏବେ ଯେହେତୁ 2-3 ଦିନ ହେଲା ଘରେ ଅଛେ, ମାନେ ଛୁଟି ହେଇଗଲାନ, ଦଶହରା ଛୁଟି ହେଇଗଲାନ ତାରଟା, ତ ଘରେ ଅଛେ, ତ ତାର୍ ପୁରା ଟାଇମ୍ ଗଡ଼ବଡ଼। ନା ଗାଧୁଛେ ଟାଇମ୍ରେ, ନା ଖାଉଛେ ଟାଇମ୍ରେ। ଗାଧବାଟା ବି କହୁଛେ କି ମା, ଟିକେ ଗଲେ ଗାଧବି, ଏବେ ନି ଗାଧେ, ଏନ୍ତା କହୁଛେ। ଆଉ ସକାଲୁ ଟିକେ ଟିକେ ଥଣ୍ଡା ପବନ ହଉଛେ କିନି, ତାରପରେ ଗରମ ପାଣି ହେଲେ ଗାଧ ବୋଲେ ନାଇଁ। ତାରପରେ ଗରମ ବି ଲାଗୁଛେ ଟିକେ। ସକାଲୁ ତ ଗରମ ନି ଲାଗବାର୍, ଟିକେ 9 ବଜା ଆଡ଼େ ଖରା ପୁରା ଟାଣ ଖରା ହେଇଯାଉଛେ ନା, ଷ୍ଟାର୍ଟ ହେଇଯାଉଛେ, ତ ହେ ଟାଇମ୍ରେ ଗରମ ଲାଗୁଛେ। ତ ଏନ୍ତା ଆଉ କାଣା କହିବି ଆପଣମାନକେ, ତ ହେଥିଲାଗି ଗରମ ପାଣି ବି ନାଇଁ ଗାଧବାର୍ ସେ। ଆଉ ମୁଇଁ ଇନ ବାଇଗଣ ଗୁଟେକେ ପୁଡ଼େଇ ଦେଇଥିଲି, ଯେନ୍ଟାକି ଲସୁନ୍ ଲୁସାନ୍ ଟିକେ ଭିତରେ ଭିତରେ ଦେଇକରି ବାଇଗଣକେ ପୁଡ଼େଇ ଦେଇଥିଲି। ବାଇଗଣ ପୁଡ଼ି ପୁଡ଼ା ଗଲା। ତାରପରେ ଶାଗ ଭଜା ଟିକେ କରିଦେଲି। ଶାଗ ଆଣିଥିଲେ, ଶାଗକେ ଟିକେ ବାଛି ବୁଛା ଦିଅ ନା, ମୁଇଁ ନାଇଁ କରିପାରେ ବାଛା ବୁଛି ବୋଲିକିରି କଲାକେ ବାଛି ବୁଛା ଦେଇଥିଲେ। ତ ଶାଗ ଟିକେ ହେଲ୍ପ କରିଦେସନ୍ ହଜବେଣ୍ଡ, କିଛି ପ୍ରୋବ୍ଲେମ୍ ନୁହେଁ, ହେଲ୍ପ କରିଦେସନ୍। ବାକି କିଛି କିଛି ଲୋକକେ ପସନ୍ଦ ଆସ୍ବା, କିଛି କିଛି ଲୋକକେ ପସନ୍ଦ ନାଇଁ ଆସେ ଏଇ ସବୁ କଥା। ମତେ କିନ୍ତୁ ହେଲ୍ପ କରସନ୍, ବହୁତ ସାରା ହେଲ୍ପ କରସନ୍ ଘରର୍ କାମରେ। ତ ଇନ ବାଇଗଣକେ ଟିକେ ଅପରେସନ୍ କରିଦେମା, ଚିଟକି ଚୁଟକା ଦେମା ବନେଇ କରି। ତ ମୁଇଁ ଆଲୁ ଆଉ, କାଣା ସେଟା, କୋଦଲିର ଚିପ୍ସ ବନେଇ ଦଉଛେଁ, ଇଆଡ଼େ ଛାଣି ଦଉଛେଁ। ତାରପରେ ଶାଗ ଭଜାଟା ହେଇଗଲା। ବଡ଼ି ଚୁରା ଟିକେ ଥିଲେ ନା, ମାନେ ବଡ଼ି ଟିକେ ଥିଲେ, ବଡ଼ି ଚୁରା ଚୁରି ଟିକେ ବନାଲେ ବଢ଼ିଆ ଲାଗ୍ସି ପଖାଲ୍ ସାଙ୍ଗେ ଖାଇବା ଲାଗି। ଆକ୍ଚୁଆଲି ମୁଇଁ ବନଉଛେଁ ପଖାଲ୍, ଇମାନଙ୍କର ଲାଗି ଚୋକେଲ୍ ଆଉ ଚଟନି ବନେଇଦେଲି, ମୁଇଁ ନାଇଁ ଖାଇନ। ଆଉ ତମେ କାଣା ଖାଇବ ବୋଲି ମତେ ପଚାରଲେ, ନାଇଁ, ମୁଇଁ ଟିକେ ପଖାଲ୍ ବନେଇକିରି ଖାଇବି, ମୋର୍ ପେଟ୍ ଗରମ ହେଇଯାଇଛେ କିନି, ହେଥିଲାଗି କହଲାକେ ତ ଦୁଇ ଜଣ ପୁରା ତନାଘନା ହେଇଯାଇଛନ୍ ନା, କହିଛନ୍ ଆମେ ବି ପଖାଲ୍ ଖାଏମୁ। ତ ହେ ଚୋକେଲ୍ ଆଉ ଚଟନି କିଏ ଖାଇବା? ତ ନାଇଁ, ଆମେ ଚୋକେଲ୍ ଚଟନି ଏବେ ଖାଏମୁ, ତାରପରେ ଲଞ୍ଚରେ ଆମର୍ ଲାଗି ବି ପଖାଲ୍ କରିଦବ ନା ବୋଲିକରି ଅର୍ଡ଼ର ଦେଇକରି ଯାଇଛନ୍। ତ ଠିକ୍ ଅଛେ, ହେଥିଲାଗି ମୁଇଁ ପିଲା ଲାଗି ଆଜି ମୁଇଁ ପଖାଲ୍ ବନଉଛେ। ପଖାଲ୍ ପସରା, ମାନେ ପଖାଲ୍ ଖାଏବାର୍ ଲାଗି ନା ଆମର୍ ଘରେ ଖୁବ୍ ଟଲମଲ୍ ହେସନ୍। ସେ ଦୁଇ ଜଣକେ ବେଶୀ ପସନ୍ଦ ଆଏ ପଖାଲ୍ ଖାଏବାଟା। ହେନ୍ତା ବି ଡେଲି ଡେଲି ଇନର୍ ପଖାଲ୍ଟା ତ ହେତେ କିଛି, ବାସିଟା ହେତେ କିଛି ଟେଷ୍ଟ ନି ଲାଗେ କିନି, ହେଥିଲାଗି ଡେଲି ଡେଲି ବନାବାଟା ଠିକ୍ ନୁହେଁ। ଆଉ ଡେଲି ଡେଲି ମୁଇଁ ନାଇଁ ବନାହେ। ତ ତିନ୍ ଟାଇମ୍ କିଏ ଖାଏବା ବୋଲିକରି, ମାନେ ସକାଲେ ଭାତ୍, ଦିପହରେ ପଖାଲ୍, ସରି, ସକାଲେ ପଖାଲ୍, ଦିପହରେ ପଖାଲ୍, ଏନ୍ତା ସବୁ ଖାଇ ନି ହୁଏ ନା କିନି, ତ ଟିକେ ମୁଇଁ ଟିଫିନ୍ ଟୁଫାନ୍ ବନେଇ ଦେସି। ତାର୍ପରେ ଦେଖୁନ୍ ଫ୍ରେଣ୍ଡ, ଚିପ୍ସ ମୋର୍ ଅଲରେଡ଼ି ହେଇସାରଲାନ, ପଖାଲ ପସରା ଟିକେ ସଜେଇ ଦେମା, ଆସୁନ୍ ଖାଏମା, ବାସି ଖାଏମା, ଘଟରି ଘଟରି ଶୋଏମା, ହେନ୍ତା ଏ କି ନି? ତ ହେନ୍ତା ହିଁ ଲାଗ୍ସି, ବାସି ବୁସା ଖାଇଲେ ଆଉ କାହାକେ କିଏ ପଚାରେ, କାହାକେ କିଏ ଦେଖବା। ବାଇଗଣ ଭର୍ତ୍ତା ରେଡ଼ି, ଆଲୁ ଚିପ୍ସ, ଆଲୁ ଆଉ କଦଲୀର୍ ଚିପ୍ସ ରେଡ଼ି, ଶାଗ ଭଜା, ଚଟନି ଟିକେ ଥିଲା, ସେଟାକେ ବି ଟିକେ ଡେକୋରେସନ୍ କରିଦେଇଛେଁ। କେନ୍ତା ଲାଗୁଛେ ମୋର୍ ପଖାଲ ପସରା କହେବେ, ଆଉ ଘଟରି ଘଟରି ଶୋଇବେ, ମାନେ ଖାଇକରି ଘଟରି ଘଟରି ଶୋଇବାଟା ନା।